Hi friends, welcome back to my YouTube channel. ମୋର ଆଶା ଆପଣମାନେ ସମସ୍ତେ ଭଲ୍ ଥିବେ। ଆଉ ଏ ଭିଡିଓଟା ଆଜି ହଉଛେ ଶାଶୁଘରର ଏ ବର୍ଷର ଲାଷ୍ଟ ଭିଡିଓ ହେବା କି ଆଗକେ ଫିର୍ କେବେ ଆସ୍ମୁ ଯେ କହି ନାଇଁ ପାରେ, କି ନ୍ୟୁ ଇୟର ପରେ ଫିର୍ ଆସୁଛୁଁ, କେବେ ଆସ୍ମୁ ଯେ ଶାଶୁଘର ସେଟା ଠିକ୍ ନାଇଁ ଥାଏ। କିଛି କାମ୍ ପଡଲେ ନା ଫିର୍ ପଲେଇ ଆସ୍ସୁଁ। ତ ଦେଖୁଁ କେବେ ଫିର୍ ଆସୁଛୁଁ ଯେ। ତ ଏଇଟା ଆମେ ରନ୍ଧା ବଢା କରୁଥିଲୁ ଆଉ କହିଲୁ କି ମାଖନ୍ ଶାଗ୍ ଟିକେ ରାନ୍ଧିକିରି ଦିଅ, ମୁଇଁ ଖାଇମି କହିଲେ। ତ ଏନୁ ମାଖନ୍ ଶାଗ୍ ଆମେ ନେବାର୍ ଲାଗି ଆସିଥିଲୁ ଆଉ କାଏଁକେ ସାଲାଡ୍ ବନାବାର୍ ଲାଗି। ତ ଏନୁ ଆମେ ଏଇଟା ଖୋଜୁଥିଲୁ, ମାନେ ଟିକେ ଟିକେ ମାନେ କଅଁଲି କଅଁଲି ଶାଗଟା ଭଲ୍ ଲାଗ୍ସି ନା, ତ ହେଥିର୍ ଲାଗି ଏନୁ ଏଇଟା। ଖରା ବି କେତେ ହଉଛେ ଦେଖି ପାରୁଥିବେ। କାଲି ତ ପଲାମୁ, ତ ଏଇଥର ନା ଯିବାର୍ ଲାଗି ବରଗଡ଼ ଟିକେ ଇଚ୍ଛା ନାଇଁ ଲାଗୁଥାଇ। ଆଉ ବାବୁ ବି କହୁଥିଲା ସବୁବେଲେ ରହେବାର୍ ଲାଗି, ହେଲେ ଫିର୍ କାଁ କରବେ ଆଜ୍ଞା, ଡ୍ୟୁଟି ଅଛେ, ଛୁଆର ପଢା ଅଛେ, ସେ ସବୁକେ ଦେଖଲା ବେଲେ ନା ଫିର୍ ବରଗଡ଼ ଯିବାର୍ ଲାଗି ଇଚ୍ଛା ଲାଗ୍ସି। ଆଉ ଦେଖୁନ୍, ଏଇଟା କରଲା ବି ଥିଲା ଏନୁ, ଛୋଟ୍ ଛୋଟ୍ କରଲା। ଆଉ ମୁଇଁ ସେଥିରେ ଗୁଟେ ରେସିପି ବନେଇଛେ, ଆପଣମାନଙ୍କର ସାଙ୍ଗେ ସେୟାର କରମି, ଗୁଟେ ସର୍ଟ ଭିଡିଓରେ ସେୟାର କରମି ସେଟା କହୁନ୍। ଆଉ ଇନୁ ଛୋଟ୍ ଛୋଟ୍ କରଲାଟା ବି ବହୁତ ବଢିଆ, ମାନେ ବହୁତଟେ ଥିଲା। ଆଉ ଯେନ୍ ରେସିପି ଦେଇଛେ ନା, ସେଟା ବହୁତ ବଢିଆ ଲାଗ୍ସି, ଆପଣମାନେ ଥରେ ଟ୍ରାଏ କରବେ, ଦେଖବେ। ଏଇଟା ନା ଏନୁ ଗୁଟେ କାଙ୍କିର୍ ଦେଖଲୁ ବେଲେ ଟିକେ ବୁଢା ହେଇଯାଇଥିଲା ନ, ତ ଥାଉ, ଏଇଟା ମଞ୍ଜି ହେବା ବୋଲିକିନା ନାଇଁ ତୁଲି। ଆଉ ବି କାଙ୍କିର୍ ମାନେ ଥିଲା, ତ ପତର୍ ସାଙ୍ଗେ ସେଟା ଜନା ହିଁ ନା ପଡୁଥାଇ, ପୁରା ଭିତରକେ ପଶି ଯାଇଛୁ ଦେଖୁନ୍ ଦୁଇ ଜଣ। ଆଉ ଏନୁ ଏଇଟା କାଙ୍କିର୍ ତୁଲୁଥିଲୁ। ନିଜେ ପୁରା ଗଛ ଯଦି ଲଗେଇଛନ୍, ସେଟା ତୁଲିକିରି ଖାଇବେ ନା ଗୁଟେ ଅଲଗା ମଜା ଲାଗ୍ସି ନା। ଆଉ ଘିନି ଆଣିଥିବେ ମାର୍କେଟରୁ, ସେଟା କିଛି ନାଇଁ ଲାଗେ। ତ ଏଇଟା ଆମେ ଦେଖୁନ୍, ଆଉ କିଛି ଭିଡିଓ ନା ବନେଇ ପାରିଲି। ଏଇଟା ଆମେ ରାତିରୁ ପୁରା ଉଠି ଯାଇଥିଲୁ ନ, ଘରକେ ବାହାରବାର୍ ଲାଗି ପୁରା ରେଡି ହେଇଗଲୁ ନ। ଆଉ ବାବୁ ବି ଝୁମରା ଝୁମରା, ମାନେ ଆଇନୁ ନା ରାତି ବହୁତ ବର୍ଷା ହେଲା ଆଉ ଲାଇନ୍ ବି ନାଇଁ ଥାଇ, ତ ନିଦ୍ ବି ହେନ୍ତେ ନାଇଁ ହେଇ। ଆମେ ଏଇଟା ଆଉ ଯିବାର ଗୁଟେ ଥିବା ନା ଜଲଦି ବେଲେ ତ ନାଇଁ କହୁନ୍, ଝୁମରା ହିଁ ନାଇଁ ଲାଗେ। ଦେଖିପାରୁଥିବେ ଅନ୍ଧାର ଅନ୍ଧାର ହେଇଛେ ଆଉ ବର୍ଷା ବି ବହୁତଟେ ହଉଛେ। ଆଉ ଏଇଟା ନା ମୁଇଁ ଦୌଡ଼ି ଦୌଡ଼ି ଯାଉଥିଲି, ଗାଡ଼ି ଅଛି ଆଗେ ଟିକେ, ତ ପୁରା ଅନ୍ଧାର ଅନ୍ଧାର ହେଇଥିଲା। ଆଉ ଲାଇଟ୍ ନାଇନ ବେଲେ ନା ସବୁଆଡେ ଆଉ ଟିକେ ଅନ୍ଧାର ହେଇଯାଇଛି। ଦେଖି ପାରୁଛନ୍ ତ କେତେ ବର୍ଷା ହଉଛି ଯେ, ଆଉ ଏତ୍କି ବର୍ଷାରେ ଏଇଟା ଆମେ ଚାଲଲୁ ଆମର୍ ଘରକେ। ଆସିଥିଲୁ ଖୁସି ଖୁସିରେ, ଏବେ ଗଲା ବେଲେ ତ ଯେନ୍ତା ବି ହଉ ଟିକେ ଦୁଃଖ ଲାଗବା ନା, ତ ଚାଲଲୁ, ଆଉ ନାଇଁ ଗଲେ ବି ନାଇଁ ଚଲେ। ଏଇନୁ ଏଇଟା ବାବୁ ତାର୍ ଗୋଡ଼ ଉଦା ହେଇଯାଇଥିଲା, ସେଟାକେ ଉଦା ହେଲେ ନା ପୁରା ନାଇଁ କହ ବିରକ୍ତ ଲାଗ୍ସି କି କାଣା ହେସି ଯେ ସେ ଉଦାଟା ତାର୍ ମାନେ ସାଙ୍ଗେ ସାଙ୍ଗେ ପୁଛବା, ତ ହେନୁ ଆର୍ କାନ୍ ତ ପୁଛବା, ଚପଲ ଉଦାଟା ନାଇଁ ପିନ୍ଧେ, ମୋର୍ ଜୁତା ପିନ୍ଧମି ବୋଲି କହୁଥିଲା। ଆଉ ଏଇଟା ଆମର୍ ଗାଁ ଛାଡଲୁ, ଏବେ ଆମେ ଚାଲଲୁ ମା ଛୁଆ ସବୁ ବରଗଡ଼। ଏଇଥର ନା ଆସ୍ଲୁ ବେଲେ ବହୁତ ହଇରାଣ ହେବାର୍ କେ ପଡଲା। ଏକରେ ତ ରାତିରେ ଲାଇନ୍ ନାଇଁ ଥାଇ, ତ ନିଦ ବି ଭଲସେ କମ୍ପ୍ଲିଟ୍ ନାଇଁ ହେଲା। ତାରପରେ ହେନ୍ତେ ଫିର୍ ବର୍ଷା ହଉଥିଲା, ଫିର୍ ନା ଇଆଡେ ଆମକୁ ଲେଟ୍ ହେଇଯାଇଥିଲା ନ। ଆଉ ସିଆଡେ ଟ୍ରେନ୍ ଟାଇମ୍ ମୁଇଁ ସବୁବେଲେ ଦେଖୁଛେଁ, ମାନେ ପୁରା ଟାଇମ୍ରେ, ଆଉ 10 ମିନିଟ୍ ନା ହେନ୍ତା କେତେ ବୋଧେ ଥିଲା, ଆଉ ଆମେ ପହଞ୍ଚିଲୁ ବେଲେ। ଆଜି ନା ସମସ୍ତେ ନୂଆଖାଇରୁ ଘରକେ ଆସୁଛନ୍ ବୋଧେ କି କାଣା ଯେ, ଆମେ ଯେତେବେଲେ ଟ୍ରେନ୍ ଷ୍ଟେସନରେ ପହଞ୍ଚିଲୁ ନା, ପୁରା ସେ ପାଖ୍କେ ନାଇଁ ଯାଇ ଅଧାଦୁରୁ ଆମକୁ ଗାଡ଼ି ରଖିଦେଲା, ଗାଡ଼ି ପୁରା ଜାମ୍ ହେଇଯାଇଥିଲା। ତ ବର୍ଷା ହଉଛେ, ଇଆଡେ ଆଜ୍ଞା ଧରିଛନ୍ ଦୁଇଟା ବେଗ୍, ମୁଇଁ ଗୁଟେ ବେଗ୍ ଆଉ ବାବୁ। ତ ବର୍ଷାରେ ନା ଭିଜି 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 ଆମକୁ ପୁରା ଟ୍ରେନ୍ ପାଖ୍କେ ଆସବାର୍ କେ ପଡଲା। ଠିକ୍ ଜଷ୍ଟ ପହଞ୍ଚିଛୁଁ ଆଉ ସିଆଡୁ ଟ୍ରେନ୍ଟା ଆସ୍ଲା। ତ ନା ଯେତେବେଲେ ବସି ସାରଲୁ, ଶାନ୍ତି ଲାଗଲା। ପୁରା ଭିଜି ଯାଇଥିଲୁ, ଇଆଡେ ହଇରାଣ କାଣା କହେବେ। ତ ଏବେ ଆମେ ବଲାଙ୍ଗୀରକେ କରିଦେଲୁ ବାଏ ବାଏ ଆଉ ବରଗଡ଼ ଚାଲି ଆସ୍ଲୁ। ବସ୍ରେ ଗଲେ ବି ହେତା, ତ ବସ୍ରେ ଯଦି ଯିବେ ନା 3 ଘଣ୍ଟା ପୁରା ହଲି ଝୁଲି ଯିବେ, ତ ହଇରାଣ ଲାଗ୍ସି। ଆଉ ମତେ ଟିକେ ବସ୍ରେ ଏବେ ବାନ୍ତି ହଉଛେ, ଆଗରୁ ତ ନାଇଁ ହଉଥାଇ। ଆଉ ଇନୁ ଦେଖିପାରୁଥିବେ ହଇରାଣ ହେଇକରି ବାବୁ ବି ଝୁମରୁଛେ, ଆଜ୍ଞା ବି ଝୁମରୁଛନ୍, ଆର୍ ମୋର୍ ବି ଚେହେରା ଦେଖିପାରୁଥିବେ ପୁରା ଡାଉନ୍ ହେଇଯାଇଛେ, ଝୁରମୁରେଇ ଯାଇଛେ। ତ ଝୁରମୁରି ଝୁରମୁରା କରି ପହଞ୍ଚି ଗଲୁ ଆମର୍ ଜାଗାକେ। ଆଉ ଏବେ ଚାଲଲୁ ଏବେ ନା ଘରକେ। ପହଞ୍ଚି କରି ସବୁ କାମ ଧାମ ସାରିକରି ଗଧା ପଧା ଘର୍ ପୁରା ଇଆଡ଼େ ସିଆଡ଼େ ହେଇକିନା ପଡ଼ିଥିଲା, ସବୁ ସଫା ସୁତର କରିକିନା ତାରପରେ ଏଇଟା ଲାଗିଗଲି। ଭାତ ଆଉ ଡାଲି ବନେଇ ସାରିଥିଲିନ। ଆଉ ଏଇଟା ନେଇକିନା ଆସିଥିଲି ଗାଁରୁ ଛତି, ଯେନ୍ଟା କି ବେଡ଼ାନ୍ ଛତି କହେସନ୍, ବୁଦମଲା ଛତି କହେସନ୍, ଯିଏ ଯେନ୍ଟା କହେଲା। ତ ଏଇଟା ଛତିକେ ଭାଜ୍ମି ଆଉ ତାର୍ ରେସିପି ଦେଇଛେଁ ସର୍ଟ ଭିଡିଓରେ, ଆପଣମାନେ ଯଦି ଦେଖିଛନ୍ ବେଲେ ତାର୍ ରେସିପି ଟିକେ ଟ୍ରାଏ କରୁନ୍, ଆଉ ଯଦି ନୁହେଁ ଦେଖନ୍ ବେଲେ ଦେଖିବେ, ମାନେ ଭଜାଟା ନା ବହୁତ ବଢ଼ିଆ ଲାଗ୍ସି। ତ ଏଟା ଭାଜିଥିଲି। ତାରପରେ ନା କଙ୍କଡ଼ୋ ବି ଆନିଥିଲି ଗାଁରୁ, ଦେଶୀ କଙ୍କଡ଼ୋ, ଆଉ ବେଲେ ସେଟାକେ ବି ଭାଜିଦେଲି ଇନୁ ଟିକେ, ବେଶୀ କିଛି ନାଇଁ ଦେଇ। ମାନେ ଆଜି ତ ପୁରା ଆଖି ନିଦ ଭରିକିନା ଥିଲା, ତ ଯେନ୍ତା ହେନ୍ତା ରାନ୍ଧିଦେଲି। ଆଉ ଏଇଟା ଦେଖିପାରୁଥିବେ, ନୁନ୍ ଟିକେ ଆଉ ସୁର୍ଷୋ ତେଲ୍ ଟିକେ, ସୁର୍ଷୋ ଟିକେ, ନୁନ୍, ହଲ୍ଦି ପକେଇ ଦେଇକିନା ସୋ ଯେନ୍ତା କରିଦେଲି। ଆର୍ ଇଆଡ଼େ ଏଇଟା ଛତିକେ ମସଲା ମସଲି ଦେଇକିନା ସବୁ ଘାଣ୍ଟିକିନା ଭାଜିଥିଲି। ଆଉ ସନ୍ଧ୍ୟାରେ ଏଇଟା ଆମେ ନା ଖାଇ ପିଇ ସାରଲୁ, ଆଉ ସନ୍ଧ୍ୟାରେ ବାହାରି ଯାଇଥିଲୁ। ନ ହଉଥିଲା ଆମର୍ ବରଗଡ଼ରେ ନୂଆଖାଇ ଭେଟ୍ ଘାଟ୍, ତ ଏଇଟା ନୂଆଖାଇ ଭେଟ୍ ଘାଟ୍ ଦେଖବାର୍ ଲାଗି ପହଞ୍ଚି ଗଲୁ। ବାବୁ ଆଉ ମୁଇଁ ଏଇନୁ ବସିଥିଲୁ ଚେୟାରରେ, ଆଉ ଆଜ୍ଞା ତାଙ୍କର ବୁଲୁଥିଲେ କେନ୍ କେନ୍ ଆଡ଼େ, ବେଲେ ସେ ପଛଆଡ଼େ କେନୁ ଗୁଟେ ତାକର୍ ସାଙ୍ଗମାନଙ୍କର ସାଙ୍ଗେ କଥାବାର୍ତ୍ତା ଲାଗୁଥିଲେ। ନିଜର ପରିବାରର ସଦସ୍ୟମାନେ ବି ଯେତେ ଝଗଡ଼ା ହେଇଥିଲେ ବି ଇ ନୂଆଖାଇ ଦିନକେ ସବୁ ପାସରି ପୁସରା କରି ଫେର୍ ମିଳିମିଶିକିରି ଫେର୍ ଏକା ସାଙ୍ଗେ ମା ସମଲେଇଙ୍କର ଠାନେ ନୂଆ ଧାନକେ ଭୋଗ ଲଗେଇକରି ତାପରେ ନିଜେ ଏକା ସାଙ୍ଗେ ସମସ୍ତେ ମିଶିକରି ନୂଆ ଖାଇସନ୍। ଇଟା ହଉଛେ ଆମର ନୂଆଖାଇ ତିହାର। ଆଉ ଇ ନୂଆଖାଇ ତିହାର ଯେନ୍ ଆମର କାର୍ଯ୍ୟକ୍ରମ ଆୟୋଜନ କରାହେଇଛେ, ସେ କାର୍ଯ୍ୟକ୍ରମକେ ଆପଣମାନଙ୍କୁ ସ୍ୱାଗତ ଜଣାଉଛୁ। ଏବଂ କବି ହଳଧର ନାୟକଙ୍କୁ ତ ସମସ୍ତେ ଜାଣିଥିବେ ଆପଣମାନେ। ସେ ଅନେକ ସମ୍ମାନରେ ସମ୍ମାନିତ ହେଲା ପରେ ଭାରତ ସରକାରଙ୍କ ଦ୍ୱାରା ପଦ୍ମଶ୍ରୀ ସମ୍ମାନରେ ସମ୍ମାନିତ ହେଇଛନ୍ତି ଦୁଇ ଜଣ। ଆମର ସୌଭାଗ୍ୟ। ଦେଖିକିନା ଆସ୍ଲୁ ଆମେ ରୁଟି ନେବାର୍ ଲାଗି ଇଆଡ଼େ ଆସିଥିଲୁ। ଆଉ ଇନୁ ନା ଗଣେଶ ଭଗବାନଙ୍କ ଅନ୍ନ ଭୋଗ ଦିଆ ହଉଥିଲା। ତ ଭୋଗ ଦେଖିଲେ ନା ଆମେ ଛାଡ଼ବାର୍ ଲୋକ ନୁହେଁ। ଆଜ୍ଞା ଆଉ ବାବୁ ଗଲେ, ଏଇଟା ଲାଇନ୍ରେ ଲାଗିଛନ୍ ଅନ୍ନ ଭୋଗ ଆନବାର୍ ଲାଗି। ଆଉ ରୁଟି ଆମେ ନେଇ ନେଇ ଭୋଗ ନେଇକିନା ଘରକେ ପଲାଲୁ। ଆଉ ସମସ୍ତେ ଫେର୍ ତିନି ମା ଛୁଆ ମିଶିକିନା ଖାଇଲୁ। ତ ଆଜିର ବ୍ଲଗ୍ଟା ମୁଇଁ ଇନୁ ଏଣ୍ଡ କରୁଛେଁ, ଆଉ ଗୁଟେ ନେକ୍ସଟ ଭିଡ଼ିଓରେ ଫେର୍ ଭେଟ୍ ପଡ଼ମା। ତ ଠିକ୍ ଅଛେ।